ଶୂନ୍ୟ ଏ ଜୀବନ ସଙ୍ଗୀତ ବିନା, ଶୂନ୍ୟ ଏ ଜୀବନ ସଙ୍ଗୀତ ବିନା। ଦୀପ ତ ଯେମିତି ଶିଖା ବିନା, ଦେହ ତ ଯେମିତି ପ୍ରାଣ ବିନା। ସଙ୍ଗୀତରୁ ଆରମ୍ଭ ଏ ସୃଷ୍ଟି ସର୍ଜନା। ସା ରେ ମ, ସା ରେ ମ, ରେ ମ, ସା ରେ ସା ମ, ରେ ମ, ରେ ମ, ରେ ମ, ପ ରେ ମ, ପ ମ, ପ ରେ ମ ରେ, ପ ମ, ପ ମ, ପ ମ, ପ ନି, ମ ପ ନି, ପ ନି, ମ ପ ମ ନି, ପ ନି, ପ ନି, ପ ନି ରେ, ପ ନି ସା, ପ ନି ରେ, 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 ପ ନି ସା, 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 ନି ସା, ନି ସା, ପ ନି, ପ ନି, ମ ପ ମ ପ, ରେ ମ, ରେ ମ, ସା ରେ ମ, ପ ନି, ପ ମ ରେ ସା। ମୋର୍ ନାଁ ଶିବନାଥ ଆଉ ମୁଇଁ ଝାରମୁଣ୍ଡା। ଆଜି ଯେନ୍ ବନ୍ଧୁ ମିଳନକେ ଆସିଛନ୍, ତାର୍ ଉଦ୍ଦେଶ୍ୟଟା ଆପଣ ଜାଣିଛନ୍ କି, ତାର୍ ମାନେ ଆଗକେ ବି ଆମର ଯେନ୍ କଳାକାର ଲାଇନ୍ ସବୁ ବନ୍ଦ ହେଇଯାଇଛେ, ଆଗକେ ବି ଗୋଟେ ପ୍ରୋଗ୍ରାମ ହଉ ବୋଲି। ତ ଆପଣ ବି ପ୍ରୋଗ୍ରାମ କରୁଥିବେ। ତ ଆପଣ ଯେନ୍ ଆମର କାଣା ହଉଛେ, ଭଜନ ମାନେ ଗୋଟେ ଓଡ଼ିଆ ଭଜନ ଅଲଗା ଥିସି, କିନ୍ତୁ ଆମର କୃଷ୍ଣଗୁରୁରେ ସମ୍ବଲପୁରୀ, ଆମର ଯେନ୍ ସମ୍ବଲପୁରୀ ଗୀତ ଅଛି, ତାକେ ଭଜନ କରିକିରି ଗାଇଛନ୍, ସେଟା ବହୁତ ନିଆରା। ସେଥିରୁ ପଦେ। ପ୍ରଣାମ ଜଣାମି। ଆରେ ହଜି ଗଲା ନା ମୋ ନିନ୍ଦିଆ, ଏ ମୋର୍ କାହ୍ନୁ ମୟୂର ଚୁଲିଆ, ମତେ ଭକ୍ତି ରସାମୃତେ ଛାଇ ଗଲୁ, ସତେ ପ୍ୟାର ବାଲା ଫିଲିଙ୍ଗସ୍ କରେଇ ଦେଲୁ। ତୋର ଠାନୁ ରେ କାହ୍ନୁ କେନ୍ତା ରହେମି ଦୁରିଆ, ବଇଁଶୀ ବାଲା, ବଇଁଶୀ ବାଲା, ତୋର ବଇଁଶୀ ସୁରେ ଆସି ଆମକୁ ଟିକେ ନଚେଇ ଦେ। ହୋ ବଇଁଶୀ ବାଲା, ବଇଁଶୀ ବାଲା, ତୋର ବଇଁଶୀ ସୁରେ ଆସି ଆମକୁ ଟିକେ ନଚେଇ ଦେ। ଆଜିକାଲି ଯେନ୍ ଲୋକମାନେ ଅଛନ୍ କି ଆଗର୍ ବି ଯେନ୍ ବୁଢ଼ା ବୁଢ଼ୀ ମାନେ ଅଛନ୍, ସେମାନେ କହେସନ୍ ଯେ କୃଷ୍ଣଗୁରୁଟା କଳା ଲାଇନରେ ନାଇଁ ଯାଏ। କାଏଁ ଯେ କି ଯେହେତୁ ଆମର ଯେନ୍ ଆଧୁନିକ ସମ୍ବଲପୁରୀ ଗୀତ ମାନେ ଆଉଛେ, ସେଥିର ଧୁନ୍ କେ ନେଇକରି ସେମାନେ ଭଜନ କେ ମିଶେଇ କରି ଗାଉଛନ୍। ଏଟା କେତେ ଦୂର ସତ୍ ଏ? ମାନେ ଆଜିକାଲି ଗୀତ୍ କେ ଯେହେତୁ ନେଇକରି ସମ୍ବଲପୁରୀରେ ସେମାନେ କିଛି ବି ପରିବର୍ତ୍ତନ କରୁଛନ୍, କିଛିରେ ଭଗବାନଙ୍କର ନାଁ ମାନେ ନେଇକରି କରୁଛନ୍, ବେଲେ ସେଟା ବି ଗୁଟେ କଲା ଏ। ମାନେ ଦେଖବାର୍ ଗଲେ ସେଟା ବି ଗୁଟେ କଲା ଏ। ତ ମୁଇଁ ସେମାନଙ୍କୁ କହେମି ଯେ କଲା ଏ ନାଇଁ, ମାନେ କଲା ନୁହେଁ ବୋଲି ନାଇଁ ଭାବୁ, ସେଟା ବି ଗୁଟେ କଲା ଏ। ଯେହେତୁ ମାନେ ଯୁଗଟା କିଛି ଆଧୁନିକ ହେଲାନ, ଯେ ଦର୍ଶକମାନଙ୍କର ହିସାବେ ଆମେ ମାନେ ଆଧୁନିକ ଯାଉଛୁ, ସେମାନେ ଯେନ୍ଟା ଶୁନବାର୍ କେ ଚାହୁଁଛନ୍, ଆମେ ସେଟା ଶୁନାବାର୍ କେ ଚାହୁଁଛୁ। ମୁଇଁ ବି ସେମାନଙ୍କୁ କହିମି ଯେ ଆପଣଙ୍କର ତରଫରୁ ଆପଣ ଯେନ୍ତା କହିଲେ ଯେ ତାର୍ ମାନେ ଆଧୁନିକ ଯେହେତୁ ଲୋକ୍ ଏବେ ଚାହୁଁଛନ୍, ଟିକେ ଚେଞ୍ଜ ଚାହୁଁଛନ୍, ସେଥିର୍ଲାଗି ବୋଲିକରି ଆପଣ ହେତ୍କି କରାହଉଛି। ତ ଆପଣ ଯେହେତୁ ଏଟାକେ ସମସ୍ତେ କଳା ବୋଲିକରି ଏବେ ଧୀରେ ଧୀରେ ମାନି ବସଲେ, ତ ଏଟା ଯେହେତୁ କରୋନା ଲାଗି ତ ଏବେ ବନ୍ଦ ଅଛି, ତାରପରେ କେତେ ଦୂର ତକ୍ ଯିବା ବୋଲିକରି ଆଶା କରିଛନ୍? ମାନେ କରୋନା ତ ସବୁ କଳାକାରଙ୍କର ମନର କଥା କହେମି ଯେ ମୁଇଁ। ନା, ନା, ଆମେ ଆମର୍ ଟିମ୍ର କଥା କହୁଛେ ମୁଇଁ, ଆମର୍ ପାଖେ 15ରୁ 20ଟା ପ୍ରୋଗ୍ରାମ୍ ଥିଲା। ମାନେ ସେ ସବୁ କ୍ୟାନସଲ୍ କରାହେଇଛି କରୋନା ଟାଇମ୍ରେ। ଯେତ୍କି ବି ଆମର୍ କୃଷ୍ଣଗୁରୁ କଳାକାର ଭାଇମାନେ ଅଛନ୍, ସେମାନଙ୍କର ବି କିଛି କିଛି ପ୍ରୋଗ୍ରାମ୍ ଥିବା, ଆମେ ତ ନାଇଁ ଜାନି। ବାକି ସମସ୍ତଙ୍କର ମନ ଦୁଃଖ ହେଇଛେ, ଯେହେତୁ କରୋନା ମାନେ ଆସିଗଲା। ତାର୍ ପରେ ପରେ ଯଦି ଆମେ କିଛି, ଏବେ ତ ଟିକେ ମାନେ ଏଇଟା ହେଇ ବସଲାନ, ଫ୍ରି ହେଇ ବସଲାନ ସମସ୍ତେ, ତ ଏବେ ଆମକୁ ପ୍ରୋଗ୍ରାମ୍ ମିଲବା, ମାନେ ସବୁ କୃଷ୍ଣଗୁରୁର ଭାଇମାନଙ୍କର ମନର କଥା କହୁଛେ ମୁଇଁ, ଯେହେତୁ ଆମକୁ ଯଦି ପ୍ରୋଗ୍ରାମ୍ ମିଲବା ବେଲେ ଆମେ ନିଶ୍ଚିତ ହିସାବରେ ଏଇଟା କରମୁ। ଆଜି ତାର୍ ମାନେ ଆମର୍ ଯେନ୍ ପୂର୍ବ ଓଡ଼ିଶାର ଲୋକ୍ ଯେନ୍ତା ଆପଣମାନଙ୍କୁ ଆର୍ଥିକ ଅନୁଦାନ ନାଇଁ, ମତେ ଯେଟା ପାର୍ଟ ଟାଇମ୍ 2 ନମ୍ବର ମୁଇଁ ଥିଲି, ସେଟା କହବା କି? ଆମର୍ କଲଚର, ମାନେ ଆମର୍ କଲଚର ସେମାନେ ବିଭିନ୍ନ ପ୍ରକାର ତାଙ୍କର ତାମାନେ ସବୁ।